ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତରୁଲତା ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଆପଣମାନଙ୍କୁ ସ୍ୱାଗତ ଆଣ୍ଡ ହ୍ୟାପି ନ୍ୟୁ ଇୟର୍। ଆଜ୍ ନ୍ୟୁ ଇୟର୍ ଏ, ଆମେ ଇଟା ମଟନ୍ ତରକାରୀ ବନାବି। ଦେଖନ୍, ଇଟା କାଣା କାଣା ସବୁ ଦେଇଛେଁ, ଟିକେ ଦେଖିଦେଇଛେଁ। ଚାଲ ବନାମା। କୁକର୍‌ରେ ବନାବି। ଦେଖନ୍, ଇଟା କୁକର୍‌ରେ ତେଲ୍ ଟିକେ ଦେଇ ଦଉଛେଁ। ବେଶୀ ନାଇଁନ ମଟନ୍, କମ୍ ଅଛେ, ଅଧା କିଲୋର କମ୍ ଟିକେ ତେଲ୍ ଦେଇଛେଁ। ଦେଖନ୍, ଇଟା ଇଲାଚି ଦେଇଦେଲି, ଗୁଡ଼୍ ମିର୍ଚା, ଲବଙ୍ଗ୍, ବଡ଼୍ ଇଲାଚି ଆଉ ଡାଲଚିନି, ପିଆଜ୍‌କେ ବି ଇଟା ଦେଇଦେଲି। ଲେସୁନ୍ ଇଟା ଦୁଇ ତିନ୍ ଚାର୍ କଲି ଦେଇ ଦେଇଛେଁ। ଚାଲ ଇଟା ମିକ୍ସ କର୍ମା ପୁରା ଲାଲ୍ ହେବା ଯାଏ। ଦେଖୁନ୍, ହେଇ ଆସ୍ଲାନ, ଇଟା ଲାଲ୍ ହେଇଗଲାନ ପିଆଜ୍‌ଟା। ଚାଲ ଜିରାର ପେଷ୍ଟ ଦେଇଦେମା। ଆଉ ଲେସୁନ୍, ପିଆଜ୍, ଅଦାର ପେଷ୍ଟ ଦେଇଦେଲି। ଚାଲ ମିକ୍ସ କରିଦେମା ଟିକେ। ଚାଲ, ଏଟା ହଲ୍ଦି ଟିକେ ଦେଇ ଦଉଛେଁ, ମିକ୍ସ କରିଦେମା। ଦେଖୁନ୍, କେତେ ଭଲ୍ ଦେଖାଯାଉଛେ। ଆପଣମାନେ କେନ୍ତା ବନାସନ୍ ଯେ କହେବେ, ମୁଇଁ ତେନ୍ତା ବନାସି ମଟନ୍। ଆଉ ଏଇଟା ମୁଇଁ ଗୁଣ୍ଡ ଟିକେ ଦେଇ ଦଉଛେଁ, ଜିରା ଗୁଣ୍ଡ ଆଉ ଗରମ ମସଲା, ଏଭରେଷ୍ଟ ଟିକେ। ସମସ୍ତେ ବାହାରେ ବୁଲି ଯାଇଥିବେ, କିଏ କାଣା ପିକନିକ୍ କରୁଥିବା। ଆମେ ତ ଆଜି ଘରେ ହିଁ ପିକନିକ୍ କରୁଛୁଁ, କାହିଁ ନାଇଁ ଯିବାର୍। ଚାଲ, ଏଇଟା ନମକ୍ ଟିକେ ଦେଇଦେମା। ଆଉ ଟିକେ ଜଷ୍ଟ ଦେଇ ଦଉଛେଁ, ମିକ୍ସ କରିଦେବି ଟିକେ। ଦେଖୁନ୍, ଇଟା ମିକ୍ସ ହେଇଗଲାନ, ମସଲା ବି ତିଆର୍ ହେଇଗଲାନ। ଏଛେନ୍ ମୁଇଁ ମଟନ୍‌କେ ଦେଇଦେଲି। ଏଟା ଦେଖୁନ୍, ମିକ୍ସ ଟିକେ କରିଦେମା। ଏଟା ଦେଖୁନ୍, ପୁରା ହେଇ ଆସ୍ଲାନ। କେତେ ବଢ଼ିଆ ଦେଖାଯାଉଛେ। କିଛି କଲର୍ ଦିଆ ହେଇନି, ଫିର୍ ବି କେତେ ସୁନ୍ଦର୍ କଲର୍ ଦେଖାଯାଉଛେ ଦେଖୁନ୍। ଚାଲ, ପାନି ଟିକେ ଦେଇଦେମା। ପାଣି ଦେଲା ପରେ ମୁଇଁ କଭର୍ କରିଦେବି ଆଉ ପାଞ୍ଚ ଛଅଟା ସିଟି ମରେଇଦେବି। ଦେଖନ୍ତୁ, ଏଇଟା ରେଡ଼ି ହେଇଗଲା। ଧନିଆ ପତ୍ର ଟିକେ ଦେଇଦେଲି ଆଉ ବହୁତ ଟେଷ୍ଟି ବି ଲାଗୁଥିଲା। ଆମର ଆଜ୍ଞା ବହୁତ ଟେଷ୍ଟି ଅଛି କହୁଥିଲେ। ଭିଡ଼ିଓଟା ଯଦି ଆପଣମାନକେ ଭଲ୍ ଲାଗିଥିଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରିଦେବେ। ବାଏ।